କାମ ନବୀନଙ୍କର, ଫଟୋ ମୋହନଙ୍କର। ଇ ବାବଦେ ଆମର ପଶ୍ଚିମ ଓଡ଼ିଶା ଟୁକେଲ ପାୱାର ପହରାରେ ଗୁଟେ ଭିଡିଓ ଆସିଛେ। ସମଲେଇ ମନ୍ଦିର ନେ ଫଟୋ ବଦଲିଲା, ରଙ୍ଗ ବଦଲିଲା। ଇ ଭିଡିଓରେ ପଲ୍ଲବୀ ଦିଦି କହିଛନ୍ ଯେ ପୂର୍ବତନ ଓଡ଼ିଶା ସରକାର ବା ବିଜେଡି ସରକାର ଗଲା 25 ବର୍ଷ ଭିତରେ ବା 24 ବର୍ଷ ଭିତରେ ଯେନ୍ ସବୁ କାମ କରିଥିଲେ, ସେ ଜାଗାରେ ଇ ସମୟରେ ବିଜେପି ସରକାର ଓଡ଼ିଶାରେ ଆସଲା ପରେ ନିଜର ପୋଷ୍ଟର ଆଉ ରଙ୍ଗମରା ଇ ସବୁ କାମ କରୁଛେ। ତ ସେଟା କେତେ ଯୁକ୍ତିଯୁକ୍ତ ହେ, କେତେ ଭଲ୍ ହେ, ସେ ବାବଦରେ ସେ କହିଛନ୍। ତାର୍ ସାଙ୍ଗେ ସାଙ୍ଗେ ଇ ଯେନ୍ କାମଟା ଗଲା 5 ବର୍ଷ ଭିତରେ ବିଜେଡି ସରକାର କରିଥିଲା, ସେ ଜାଗାରେ ପ୍ରଥମ ପର୍ଯ୍ୟାୟ କାମ ବିଜେଡି ସରକାର କଲା, ତାରପରେ ବିଜେପି ସରକାର ଦ୍ୱିତୀୟ ପର୍ଯ୍ୟାୟ କାମ ନେଇ କରି କରି ଯେନ୍ ଫଟୋ ଲଗଉଛନ୍, ସେଟା କେତେ ଦୂର ଶୋଭା ପାଉଛେ, ତାର୍ ବାବଦରେ ବି କହିଛନ୍। ଆଉ ବିଜେପି ସରକାରକେ କିଛି ଇନଫର୍ମ କରିଦେବାକେ ଚାହିଁଛନ୍ ବା ସୂଚନା ଦେଇ ଦେଇଛନ୍ ଯେ ବିନା କାମରେ ଫଟୋ ଲଗାବାଟା କେତେ ଯୁକ୍ତିଯୁକ୍ତ ହେ। ତ ତାର୍ ବାବଦରେ ଆଇଜର ଭିଡିଓରେ ମୁଇଁ ଆପଣମାନକେ କିଛି କହେବାକେ ଯାଉଛେଁ ବା କିଛି କହେବି। ତ ଭିଡିଓକେ ଆପଣମାନେ ଶେଷ ଯାଏଁ ଦେଖୁନ୍, ଯାର୍ ଦ୍ୱାରା କି ଆପଣମାନେ ଜାନିପାରବେ। ତ ଜୁହାର, ମୁଇଁ ପ୍ରକାଶ, ଆପଣମାନକେ ସ୍ୱାଗତ କରୁଛେଁ ଉକିଆ ନ୍ୟୁଜ୍‌କେ। ତ ଆପଣମାନେ ଜାନିଥିବେ ଯେ ଗଲା 24 ବର୍ଷ ଭିତରେ ଯେନ୍ ଆମର ପୂର୍ବତନ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ପଶ୍ଚିମ ଓଡ଼ିଶାରେ ଯେନ୍ ହିସାବରେ ଡେଭଲପ୍ କରିଦିଛନ୍, ତ ସେଟା କହେଲେ ନାଇଁ ସରେ। କାଏଁ ଯେ କି ସେଟା ଆଉ କହେବାକେ ନି ପଡ଼େ, ସେଟା ଦେଶ ବିଦେଶରେ ସବୁଆଡ଼େ ଚର୍ଚ୍ଚା ହଉଛେ, ସବୁଆଡ଼େ ପୁରାପୁରି ମହକି ଯାଉଛେ, ମହକି ଉଠୁଛେ। କାଏଁ ଯେ କି ପଶ୍ଚିମ ଓଡ଼ିଶାକେ ଗୁଟେ ବିଜନେସ୍ ହବ୍ କରିଦିଛନ୍। କାଏଁ ଯେ କି ପଶ୍ଚିମ ଓଡ଼ିଶାରେ ସ୍ୱାସ୍ଥ୍ୟ ସେବା ଏତେ ଉପରକେ ନେଇଯାଇଛନ୍ ଯେ ଇ ପଶ୍ଚିମ ଓଡ଼ିଶାର ଯେନ୍ ବିଧାୟକମାନେ ବା ଏମଏଲଏମାନେ ବା ସ୍ୱାସ୍ଥ୍ୟ ମନ୍ତ୍ରୀକେ କିଏ ଗୁଟେ ଯଦି ଗୁଲି କରିଦଉଛେ ବେଲେ ତାଙ୍କେ ଏୟାରଲିଫ୍ଟ କରି କରି ଭୁବନେଶ୍ୱର କଟକକେ ନେବାକେ ନାଇଁ ପଡ଼ବାର୍ ଚେକଅପ୍ ଲାଗି। ଆଉ କେନ୍ ଏମଏଲଏକେ ଯଦି କେନ୍ ପାଖେ ଗୁଟେ ଦୁର୍ଘଟଣା ହେଇଯାଉଛେ ବେଲେ ଏୟାରଲିଫ୍ଟ କରି କରି କଟକ ଭୁବନେଶ୍ୱରକେ ନେବାର୍‌କେ ନାଇଁ ପଡ଼ବାର୍। ଇ ପାଖର ସ୍ଥାନୀୟ ହସ୍ପିଟାଲ ମାନକରେ ସେମାନଙ୍କର ଚେକଅପ୍ କରି କରି ସେମାନକେ ସ୍ୱାସ୍ଥ୍ୟ ସେବା ଫ୍ରିରେ ମାଗଣାରେ ଯୋଗେଇ ଦିଆଯାଉଛେ ବିଜୁ ସ୍ୱାସ୍ଥ୍ୟ କାର୍ଡରେ, ଆଉ ସେମାନେ ଉପକୃତ ହେଇପାରୁଛନ୍। ଆଉ ବଡ଼ ବଡ଼ ଲୋକମାନକେ ଏୟାରଲିଫ୍ଟ କରି କରି କଟକ ଭୁବନେଶ୍ୱରକେ ନେବାକେ ନାଇଁ ପଡ଼ବାର୍, ଆଉ ଛୋଟ ଛୋଟ ଲୋକମାନକେ ଯେନ୍ଟା କି ସେମାନେ ଇ ପାଖେ ପୁରାପୁରି ସବୁ ସୁବିଧା ପାଇପାରୁଛନ୍। ତ ଆପଣମାନେ ବୁଝିପାରୁଥିବେ ସ୍ୱାସ୍ଥ୍ୟ ସେବାରେ କେନ୍ ହିସାବରେ ଆମର ବିଜେଡି ସରକାର, ଗଲା ସରକାର ଆମର ପଶ୍ଚିମ ଓଡ଼ିଶାରେ ଡେଭଲପ୍ କରିଛନ୍ 24 ବର୍ଷରେ। ତାରପରେ ଆସମା ଶିକ୍ଷା କ୍ଷେତ୍ରରେ। ତ ଶିକ୍ଷା କ୍ଷେତ୍ରରେ ଆପଣମାନେ ଜାନିଥିବେ ଯେ ଇ ଆମର ପଶ୍ଚିମ ଓଡ଼ିଶାର ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ସୋନପୁର, ବୌଦ୍ଧ, ତାରପରେ ବଲାଙ୍ଗୀର, ନୟାଗଡ଼, କଳାହାଣ୍ଡି, ନୂଆପଡ଼ା, ବଲାଙ୍ଗୀର, ଇ ଜାଗାରେ ଏଡ଼େ ଏଡ଼େ ବଡ଼ ଯେନ୍ଟା କି ୟୁନିଭର୍ସିଟି ମାନେ ବା ଇନଷ୍ଟିଚ୍ୟୁସନ୍ ମାନେ ଖାଡ଼ା କରିଦେଇଛନ୍, ଯାର୍ ଦ୍ୱାରା କି ଅଲଗା ଅଲଗା ରାଜ୍ୟରୁ, ଅଲଗା ଅଲଗା ଦେଶରୁ, ଫରେନ୍‌ରୁ, କଟକ, ଭୁବନେଶ୍ୱର, ପୁରୀରୁ ଛାତ୍ରଛାତ୍ରୀ ମାନେ ଆସିକରି ଇ ଆମର ପଶ୍ଚିମ ଓଡ଼ିଶାରେ ପାଠ ଶାଠ ପଢୁଛନ୍, ଆଉ ଆମର ପଶ୍ଚିମ ଓଡ଼ିଶାର ଭାଷା ଗୁଟେ ବହୁତ ବଢ଼ିଆ ଭାଷା ବୋଲିକରି ସେମାନେ ସ୍ୱୀକାର କରୁଛନ୍, ଆଉ ଆମର ପଶ୍ଚିମ ଓଡ଼ିଶାର ଭାଷା ଆଗକେ ଯାଉଛେ। ଯେନ୍ତା କି ଗାଁ ମାନକର୍ ନାଁକେ କଟକିଆରେ ନାଇଁ କରାଯିବାର୍ ବା ଓଡ଼ିଆରେ ନାଇଁ କରାଯିବାର୍। ଯେନ୍ତା କି ଇହାଦେ ଯଦି ମୁଇଁ କହେବି ବେଲେ ବୋଙ୍ଗୋମୁଡ଼ା, ବୋଙ୍ଗୋମୁଡ଼ାକେ କାଣା କୁହାଯାଏସି? ବୋଙ୍ଗୋମୁଣ୍ଡା। କେନ୍ଦୁପାଠିକେ କାଣା କୁହାଯିବା? କେନ୍ଦୁପାଠି। ତାରପରେ କିକିରି ବେଡ଼ାକେ କାଣା କୁହାଯିବା? କିକିରି ବେଡା। ଖୁଦପେଜ୍‌କେ କାଣା କୁହାଯିବା? ଖୁଦପେଜ। ଯେନ୍ ହଲନ୍ତ, ତାରପରେ ଅନୁସର୍ଗ, ବିସର୍ଗ ଯେନ୍ଟା ମାନେ ନାଇଁ ଥିଲା କେଁ, ସେଟା ପୁରାପୁରି ହଟେଇ ଦେଇକରି ପୁରାପୁରି ଓଡ଼ିଆ ନାଁ କରି ଦିଆଗଲା ନା। ତାରପରେ ବି ଲୋକମାନେ ସୋର୍ ନାଇଁ ପାଇବାର୍ ତା ଯେ ଆମର ସମ୍ବଲପୁରୀ ଭାଷା କେତେ ଆଗକେ ଯାଉଛେ। ଖାଲି ଗାନା ଶୁନଲା ପରେ ଲୋକମାନେ କହୁଛନ୍। ତ ଆପଣମାନେ ଜାନିପାରୁଥିବେ ଯେ କେନ୍ ହିସାବରେ ଆମର୍ ପଶ୍ଚିମ ଓଡ଼ିଶାରେ ବଡ଼ ବଡ଼ ୟୁନିଭର୍ସିଟି କରିଦେଇଛନ୍ ଯେ କଟକ ଭୁବନେଶ୍ୱରର ଛୁଆମାନେ ଆସିକରି, ଷ୍ଟୁଡେଣ୍ଟମାନେ ଆସିକରି ପାଠ ପଢୁଛନ୍, ଆଉ ସେମାନଙ୍କର ଛୁଆମାନେ ଆସିକରି ଇ ଲଗେ ପାଠ ପଢୁଛନ୍ ଆଉ ବହୁତ ଆଗକେ ଯାଉଛନ୍। ଆପଣମାନେ ବୁଝିପାରୁଥିବେ, ଆମର୍ ପାଖର ଯେନ୍ ଛୁଆମାନେ ଅଛନ୍, ଛାତ୍ରଛାତ୍ରୀମାନେ ଅଛନ୍, ସେମାନେ କଟକ ଭୁବନେଶ୍ୱରକେ ପଢ଼ି ନାଇଁ ଯିବାର୍, ଆଉ ସେମାନେ ଫାଲତୁ ନାଇଁ ହେବାର୍, ସିଆଡ଼େ କିଛି ଡ୍ରଗ୍ସ ସେବନ ନାଇଁ କରବାର୍, କାହାର ସାଙ୍ଗେ ନାଇଁ ବୁଲବାର୍, କାହାର ସାଙ୍ଗେ ନାଇଁ ପଲାବାର୍, ଆଉ ନିଜର ମା ବୁଆର କବଜାରେ ତାଙ୍କର ଗାଇଡରେ ଅଛନ୍, ଆଉ ସେମାନେ ନାମ ରୋଶନ କରୁଛନ୍। 100ଟା ଭିତରନୁ 100ଟା ପୁରାପୁରି ଟପ୍ପର କରି କରି ପୁରାପୁରି ଭଲ୍ କାମ କରୁଛନ୍। କାଏଁ ଯେ କି ଆମର୍ ଅଞ୍ଚଳରେ ଯଦି ଇ ସବୁ ସୁବିଧା ମିଲୁଛେ ବେଲେ କାଏଁ କରି ଯିବେ, ଆପଣମାନେ ଭାବି ପାରୁଥିବେ। ତାରପରେ ଆସମା ପାନୀୟ ଜଳର ସୁବିଧା। ପାନୀୟ ଜଳର ସୁବିଧା 20 ବର୍ଷ ଭିତରେ ଯେନ୍ ହିସାବରେ କରିଦେଇଛନ୍ ଯେ ଗାଁ ଗାଁନେ ଯେନ୍ଟା କି ପ୍ୟୁରିଫାଏ ୱାଟର ମିଲି ପାରୁଛେ, ଗାଁ ଗାଁରେ ଟ୍ୟାପ୍ ମୁଡ଼ି ଦେଲେ ଯେନ୍ ଦେଖଉଥିଲେ ଭୋଟ ସମୟରେ, ସେଟା ମାନେ ଯେନ୍ତା କି ଟେପ୍ ମୁଡ଼ି ଦେଲେ ପେନ୍ ଦର ଦର ବାହାରି ଯାଉଛେ। ତାରପରେ ବ୍ରିଜ ମାନେ ଏତେ ଏତେ ବଡ଼ ଖାଡ଼ା କରିଦିଛନ୍ ଯେ ବ୍ରିଜ ପୁରାପୁରି ଦନ୍ଦନି ଯାଉଛେ, ଯେନ୍ତା କି ସିନାପାଲି ବ୍ରିଜ ପୁରାପୁରି ଧଡ଼ଧଡ଼ି ଯାଉଛେ, ଖସଖସି ଯାଉଛେ। ତାରପରେ ଟିଟଲାଗଡ଼ର ରୋଡ ରାସ୍ତା ମାନେ ପୁରାପୁରି ଚକଚକି ଯାଉଛେ, ଯେନ୍ତା କି ବଲାଙ୍ଗୀରର ରାସ୍ତା ମାନେ କଡ଼କଡ଼ି ଯାଉଛେ। ତାରପରେ ପାଟଦରା ରାସ୍ତା ପୁରାପୁରି ସରଲି ଯାଉଛେ। ଇ ସବୁ ରାସ୍ତା ଆଉ କଥା କାଣା କହେବୁ, ପୁରାପୁରି ଦନ୍ଦନି ଯାଉଛେ। ଇଟା ହଉଛେ ବିଜେଡି ସରକାରର କାମ 24 ବର୍ଷର। ଆଉ ସେ ସବୁ କାମକେ ଦେଖିକରି ଗଲା ନିର୍ବାଚନରେ ଆମର ଅଞ୍ଚଳର ଲୋକ୍ ତାର ଫଲାଫଲ ଦି ବି ଦେଇଛନ୍, ଆପଣମାନେ ଜାନି ପାରୁଥିବେ। ତ ଇଟା ହଉଛେ ତାର କାରଣ। ତ ମୁଇଁ ଯଦି କହେବାକେ ଚାହୁଁବି ସତ୍ କଥା, ବା ଆପଣମାନେ ବିଚାର କରୁନ୍, ଇଟା ସତ୍ ହେ କି ନାଇଁ ସେ ଯେ ଗଲା 24 ବର୍ଷ ଭିତରେ 20 ବର୍ଷ ଛାଡ଼ି ଦିଅ, ମାନେ ଯେନ୍ 20 ବର୍ଷଟା ଥିଲା, ସେ 20 ବର୍ଷଟା ପୁରାପୁରି ଖାଲି, ମାନେ କିଛି କାମ ନାଇଁ ଆସିର୍, ପୁରାପୁରି ହେନ୍ତି। ସାଙ୍ଗେ ଏମଏଲଏ ମାନେ ଥିଲେ, ଏମଏଲଏ ମାନେ କାମ କରୁଥିଲେ, ତାଙ୍କର ନାଁ ଗୁଏନ୍ଦ କିଛି ନାଇଁ, ସେମାନେ କାଣା କଲେ କାଣା ନାଇଁ, କିଛି ସୁର ସୁତର ଏତେ ଚର୍ଚ୍ଚାରେ ନାଇଁ ଥାଏରେ। ହେଲେ ଗଲା 5 ବର୍ଷ ଭିତରେ ଆପଣମାନେ ଭାବୁନ୍ ଯେ କେନ୍ ହିସାବରେ ଆମର ପଶ୍ଚିମ ଓଡ଼ିଶାରେ ଯେନ୍ ଟିକେ ଟିକେ କାମ କରୁଛନ୍, ସ୍କୁଲର ହେଲା, ସ୍ୱାସ୍ଥ୍ୟ ସେବାରେ ହସ୍ପିଟାଲ ମାନେ ହେଲା, ତାରପରେ ରୋଡ ରାସ୍ତା ଯେନ୍ ଟିକେ ଟିକେ ଦେଖୁଛନ୍, ପାର୍କ ମାନେ ଦେଖୁଛନ୍, ଯେନ୍ ମିଶନ ଶକ୍ତିର ହାଉସ ମାନେ ଦେଖୁଛନ୍, ଇଟା ହଉଛେ 5 ବର୍ଷର କାମ। ଆଉ ଇ 5 ବର୍ଷରେ କେନ୍ତା କରି କାମ ହେଇଛେ, ସେଟା ବୁଝବାରଟା ହଉଛେ ଆପଣମାନଙ୍କର ମେନ୍ ଜରୁରୀ ବା ମେନ୍ କଥା ବା ମୁଖ୍ୟ କଥା। ତ ଇ 5 ବର୍ଷ କାଏଁ ଯେ ହେଲା? ତ ପହଲା ହଉଛେ କୋଶଲ ରାଜ୍ୟ। କୋଶଲ ରାଜ୍ୟର ଲାଗି ଏତେ ତେଜିଛେ, ଏତେ ତେଜିଛନ୍ ଲୋକମାନେ ଆମର ପଶ୍ଚିମ ଓଡ଼ିଶାର କୋଶଲ ସଂଗ୍ରାମୀ ମାନେ ଯେ ସେଟାକେ ଦେଖିକରି ସରକାରର ଯେନ୍ଟା କି କିଛି ଗୁଟେ ଚିନ୍ତାଧାରା ବଦଲି ଗଲା, ସେଥିର୍ ଲାଗି ଇ ସବୁ ଟିକେ ଟିକେ ଦେଖବାକେ ମିଲଲା। ତ ଇଟା ହଉଛେ ମେନ୍ କଥା। ସେକେଣ୍ଡରେ ଭିକେ ପାଣ୍ଡିଆନର ମେନ୍ ରୋଲ ରହିଛେ। ଭିକେ ପାଣ୍ଡିଆନ ଏଣ୍ଡ ସୁଜାତା ପାଣ୍ଡିଆନ, ଯେନ୍ଟା କି ସବୁଠାରୁ ବେଷ୍ଟ ଆଇଏଏସ୍ ଅଫିସର ମୋର୍ ହିସାବରେ, ଆଉ ମୁଇଁ ସେମାନକେ ବହୁତ ମାନସି, କାଏଁ ଯେ କି ସେମାନେ ଯେନ୍ ହିସାବରେ କାମ କରିଛନ୍ ବା ଯେନ୍ ହିସାବରେ ତାଙ୍କର ଆଇଡିଆଟା ଲଗେଇଛନ୍, ଆଗାମୀ 5 ବର୍ଷ ଇ ଥର ଯଦି ବିଜେଡି ଜିତି ଯାଇଥିତା ବେଲେ ଆଗକେ ଆଉ ବିଜେପି ଆସବାର ସମ୍ଭାବନା ନାଇଁ ଥିର୍। କାଏଁ ଯେ ମୁଇଁ ଆପଣମାନକେ କହୁଛେଁ, ଇଟା ହଉଛେ ତାର୍ ଅସଲି କଥା। ତ ଦେଖ, ଇ ଲଗେ ମୁଇଁ ସବୁ ରଖିଛେଁ, ପହେଲା ବିଜେଡି, ତାରପରେ ବିଜେପି, ତାରପରେ କଂଗ୍ରେସର ବି ରଖିଛେଁ, ଖାଲି କାହାକେ ନାଇଁ କହୁଁ। ତ ପହେଲା ଭିକେ ପାଣ୍ଡିଆନର କଥା କହେମୁ, କାଏଁ ଯେ ଇ 5 ବର୍ଷରେ କାମ ହେଇଛେ। ତ ପହେଲା ହେଇଛେ ସ୍କୁଲ ମାନକେ ଭଲ୍ କରାଯାଇଛେ, ଟିକେ ଟିକେ ସ୍ମାର୍ଟ କ୍ଲାସ୍ କରାଯାଇଛେ ଭିକେ ପାଣ୍ଡିଆନ ଲାଗି। ସେକେଣ୍ଡରେ, ମିଶନ ଶକ୍ତିକେ ଷ୍ଟ୍ରଙ୍ଗ କରାଯାଇଛେ, କାର୍ ଲାଗି? ସୁଜାତା ପାଣ୍ଡିଆନ ଲାଗି। ଥାର୍ଡରେ ରୋଡ ରାସ୍ତା କରାଯାଇଛେ ଭୋଟ ଲାଗି। ପାଞ୍ଚରେ ମନ୍ଦିର ମାନକେ ଯେନ୍ ଟିକେ ଟିକେ ରଙ୍ଗ ମରା କାର୍ଯ୍ୟ ହେଇଛେ ବା ଟିକେ ଟିକେ ଆମର ସମଲେଇ ମନ୍ଦିର ହେଲା, ନୃସିଂହନାଥ, ଇ ସବୁ ଜାଗା ହେଲା, ଇ ସବୁ ଯେନ୍ କରାଯାଇଛେ, ଆଉ ଯେନ୍ ସାମାଜିକ ଭବନ ମାନେ ବନାଯାଉଛେ, ସେଟା ବି ଭୋଟ ଲାଗି ବା କିଛି ଲାଗି ଆପଣମାନେ ଜାନି ପାରୁଥିବେ। ତ ଭିକେ ପାଣ୍ଡିଆନର ଷ୍ଟୋରିଟା ପହେଲା ମୁଇଁ ଆପଣମାନକେ କହିଦେଉଛି। ତ ଯେନ୍ ଆଦିବାସୀ ଏରିଆ ବହୁଲ ଏରିଆ ମାନେ, ସେ ଏରିଆରେ ଇ ଆଇଏଏସ୍ ଅଫିସରକେ କାମ ଦିଆଯାଇଥିଲା। ପହେଲା ଦିଆଯାଇଥିଲା ଧର୍ମଗଡ଼ରେ, ଆଦିବାସୀ ଭରପୁର କଳାହାଣ୍ଡିରେ। ତ ଦେଖୁନ୍, ତାରପରେ ଚାଲି ଯାଇଥିଲେ, କେନ୍ ବଦଲି ହେଇଥିଲେ, ତାରପରେ ମୟୂରଭଞ୍ଜ, ସେନ ବି ଆଦିବାସୀ ସମ୍ପ୍ରଦାୟର ଲୋକମାନେ ବହୁତ ରହୁଛନ୍। ତାରପରେ ଯାଇଥିଲେ ଗଞ୍ଜାମ, ସେନ ବି ଆଦିବାସୀର ଲୋକମାନେ ବହୁତ ରହୁଛନ୍। ତ ଟ୍ରାଇଙ୍ଗୁଲାର ସେପ୍ରେ କାମ କରିଥିଲେ, କାମ କରି କରି ସେ ଲୋକମାନଙ୍କର ମାଇଣ୍ଡ ରିଡିଂ କରି କରି ତାଙ୍କର ଯେନ୍ ଆଇଏଏସ୍ ହିସାବରେ କାମ କରିଥିଲେ, ଲୋକମାନଙ୍କର ସାଙ୍ଗେ ମିଶି କରି ସେ ଓଡ଼ିଆ ଶିଖିଥିଲେ ଆଉ ଭଲ୍ ଭାବରେ କଥା ହେଇପାରୁଥିଲେ, ଲୋକର ସାଙ୍ଗେ ଭାବ ଆଦାନ ପ୍ରଦାନ କରିପାରୁଥିଲେ, ଯାର ଦ୍ୱାରା କି ସେ ବେଷ୍ଟ ଆଇଏଏସ୍ ଅଫିସର ହେଇପାରିଥିଲେ। ଆଉ ସେ ବନିଯାଇଥିଲେ ନବୀନ ପଟ୍ଟନାୟକଙ୍କର ଗୋଟେ ଖାସ୍ ଲୋକ୍। ଆଉ ଏଥିରେ କହିପାରମା ଯେ ନବୀନଙ୍କର ବି କିଛି ତାଙ୍କର ଅବଦାନ ଥାଇପାରେ, ଯାର ଦ୍ୱାରା କି ସେ ଜଣେ ଏନ୍ତି ଆଇଏଏସ୍ ଅଫିସରକେ ସେ ବାଛିଥିଲେ। ଆଉ ସୁଜାତା ତାଙ୍କର ସାଙ୍ଗେ ବି ଆଗରୁ କିଛି ହୁଏତ ହୋଇପାରେ, I am not confirm, ଯେନ୍ଟା କି କନଫର୍ମ ନାଇଁ ସେ, ହେଲେ ତାଙ୍କେ ଇ ହିସାବରେ କେନ୍ ହିସାବରେ ଚୁଜ୍ କରିଥିଲେ ଜଣେ ଲୋକକେ ଆନିକରି, ଆପଣମାନେ ବୁଝିପାରୁଥିବେ। ତ ତାର୍ ପରେ ପରେ ସେ 2011 ନେ ନବୀନ ପଟ୍ଟନାୟକଙ୍କର ବ୍ୟକ୍ତିଗତ ସଚିବ ଭାବନେ କାମ କରିଥିଲେ। ଆଉ 2023 ମସିହାରେ ସେ ପଦବୀନେ ରହିଥିଲେ, ଯେନ୍ଟା କି ନବୀନ ପଟ୍ଟନାୟକଙ୍କର ବ୍ୟକ୍ତିଗତ ସଚିବ ହିସାବରେ ରହିଥିଲେ। ଆଉ 2019 ମସିହାରେ ସେ ଓଡ଼ିଶା ସରକାରଙ୍କର 5Tରେ ମୁଖ୍ୟ ଭାବନେ କାମ କରିଥିଲେ। ତାରପରେ 2023 ମସିହାରେ ସେ ପ୍ରଶାସନିକ ସେବାରୁ ସ୍ୱେଚ୍ଛାକୃତ ଭାବନେ ଅବସର ଦେଇ ଦେଇଥିଲେ, ମାନେ ସେ ଛାଡ଼ି ଦେଇଥିଲେ, ରିଜାଇନ୍ ଦେଇ ଦେଇଥିଲେ। ଆଉ 27 ନଭେମ୍ବରରେ ବିଜେଡିରେ ଯୋଗ ଦେଇଥିଲେ। ଆଉ ତାର ପରେ ପରେ 5Tର ଅଧ୍ୟକ୍ଷ ଭାବନେ ସେ କାମ କରିଥିଲେ। ଏଟା ହଉଛେ ଭିକେ ପାଣ୍ଡିଆନଙ୍କର କାମ ତ ଆପଣମାନେ ବୁଝୁନ୍। ତ ଇ ହିସାବରେ କାମ କରିଥିଲେ, ଇ ହିସାବରେ କାମ କଲା ପରେ ତ ଯେନ୍ ପଶ୍ଚିମ ଓଡ଼ିଶାରେ ଭିକେ ପାଣ୍ଡିଆନ କାମ କରିଥିଲେ, ତ ସେଟା ହଉଛେ ସବୁ ଭିକେ ପାଣ୍ଡିଆନଙ୍କର କାମ। ଆଉ ଭିକେ ପାଣ୍ଡିଆନକେ ବହୁତ ମୁଇଁ ମାନସି, ଆଉ ଭିକେ ପାଣ୍ଡିଆନକେ ବହୁତ ପ୍ରଶଂସା କରବି, କାଏଁ କି ଯଦି ଭିକେ ପାଣ୍ଡିଆନ ନି ଆସିଥିତେ ବେଲେ ଏତେ କାମ ବି ଦେଖବାକେ ନାଇଁ ମିଲିଥିତା। ତ ଲୋକମାନକେ ଦେଖାବାର ଲାଗି ଏତେ ହିସାବରେ ଗଲା ନିର୍ବାଚନରେ ଯେନ୍ ଆଡଭର୍ଟାଇଜ କରାଯାଇଛେ, ଯେନ୍ ହିସାବରେ ପଇସା ପତର ଖର୍ଚ୍ଚା କରାଯାଇଛେ, କାମିଆ ଜାନି, ଫାମିଆ ଜାନି, କେନ୍ ମାନକେ, ବଡ଼ ବଡ଼ ୟୁଟ୍ୟୁବର ମାନକେ, ଇ ଧରି କରି ଯେନ୍ ପଇସା ପତର ଯେନ୍ ଆଡଭର୍ଟାଇଜରେ ନାଁରେ ଲଗାଯାଇଛେ, ବିଜେଡି ହଉ, ବିଜେପି ହଉ, ଇମାନେ କି କଂଗ୍ରେସ ହଉ, ଯେନ୍ ହିସାବରେ ଆଡଭର୍ଟାଇଜ କରିଛନ୍, ଲୋକର ପଇସା ଖର୍ଚ୍ଚା କରିଛନ୍, ତ ଆପଣମାନେ ବୁଝି ପାରୁଥିବେ। କାଏଁ ଯେ କି "जो दिखता है वो बिकता है" ବୋଲିକରି ଗୁଟେ କାମ କଥା ଅଛେ। ଆଉ ଇଟାକେ ବି, ଇଲେକ୍ସନକେ ବି ଗୁଟେ କାଣା ଅଲଗା ହିସାବରେ, ବିଜନେସ୍ ହିସାବରେ ଗୁଟେ କହେଲେ ଚଲବା, କାଏଁ ଯେ କି ସେ ହିସାବରେ ଆଡଭର୍ଟାଇଜ କରାଯାଇଛେ। ଆର୍ ଇହାଦେ ବି ସେ ଫଟୋ ଆଉ ରଙ୍ଗ ମରା କାର୍ଯ୍ୟକ୍ରମ କାଜେ ଝଗଡ଼ା ଝାଟିବା, ବିରୋଧୀ ଦଲ ଇହାଦେ ବିଜେଡି ପାଲଟି ଯାଇଛେ ଆଉ କୁଆ ଜୁଆ ହେଇଯାଉଛନ୍। ଇଟା ହଉଛେ ତାର ମେନ୍ କାରଣ। ତ ଗଲା ଯେନ୍ ନିର୍ବାଚନ ଥିଲା, ସେଥିରେ 147 ବିଧାନସଭାର ଆସନରେ ଯେନ୍ଟାକି 78ଟା ସିଟ୍ ବିଜେପି ଜିତିଥିଲା, ବିଜେଡି 51ଟା, କଂଗ୍ରେସ 14ଟା ଜିତିଥିଲା। ଆଉ 21ଟା ଲୋକସଭାରେ 20ଟା ବିଜେପି ଆଉ କଂଗ୍ରେସ ଆଉ ବିଜେଡିକେ ନିଲ୍ କରିଦେଲା। ଆଉ ନିଲ୍ କଲା ପରେ କାଣା ହେଇଛେ କି ଇହାଦେ ବିଜେପି ସରକାର ଆସିଛେ, ଆଉ ଇ ବିଜେପି ସରକାର ଆଇଲା ପରେ 5 ମାସ ନି ହେବାର୍ ତା, ଆଉ ଯେନ୍ ବିରୋଧୀ ଦଲ ବିଜେଡି ଅଛେ, କଥା ଉଠଉଛେ, ବଡ଼ ବଡ଼ କଥା କହୁଛେ। ଯେନ୍ ସରକାର କି ଯେନ୍ଟା କି ପ୍ରଥମ ପର୍ଯ୍ୟାୟ କାମ ଆରମ୍ଭ କରବାର୍ ଲାଗି ମନ୍ଦିର ମାନକର୍, ପର୍ଯ୍ୟଟନ ସ୍ଥାନ ମାନକର୍ ବା ସ୍କୁଲ ମାନକେ ବଦଲାବାର୍ ଲାଗି 20 ବର୍ଷ ଲାଗିଯାଇଥିଲା। 5 ମସିଆ ସରକାରକେ ପ୍ରଶ୍ନ ଉଠାବାଟା କେତେ ଯୁକ୍ତିଯୁକ୍ତ ହେ, ଆପଣମାନେ ଭାବୁନ୍। ତ ଇହାଦେ ମୁଇଁ ବିଜେପିକେ ପଲେଇ ଆସୁଛେ, ବିଜେଡିରୁ ବିଜେପି ଆଡ଼କେ ଆସୁଛେ। ଦେଖ, ତ ଇ ପାଖେ ନ୍ୟୁଜ୍ ଚ୍ୟାନେଲ୍ ପଲ୍ଲବୀ ଦିଦି ଯେନ୍ ପଚରେଇଛନ୍, ତ ସେଟା ଠିକ୍ କଥା, ମୁଇଁ ବି ମାନୁଛେଁ। Thank you Pallavi ଦିଦି, କାଏଁ ଯେ କି ତମେ ଭଲ୍ ପ୍ରଶ୍ନ ପଚରେଇଛ, ଆଉ କାଏଁ ଯେ କି ଆମର୍ ପ୍ରଶ୍ନ ପଚରାବାର ହକ୍ ଅଛେ। ଯେନ୍ ସରକାର କ୍ଷମତାରେ ଅଛେ, ସେ ସରକାରକେ ପ୍ରଶ୍ନ ପଚରାବାରଟା ଗୋଟେ ନାଗରିକର ଅଧିକାର ହେ। ତ ଭଲ୍ ପ୍ରଶ୍ନ ପଚରେଇଛ। ତ ଦେଖ, ତ 5 ମସିଆ ସରକାରକେ ଯେନ୍ ହିସାବରେ ଆମେ ପ୍ରଶ୍ନ ପଚରଉଛୁଁ, ସେ ତାର ଫଲ୍ ଆଗକେ ଦେଖବାକେ ମିଲବା। ଯଦି ନାଇଁ ପଚରାମୁ, ପୁରାପୁରି ସରକାର ନିଜର ହିସାବେ କାମ କରବା। କାଏଁ ଯେ କି ଆପଣମାନେ ଜାନିଥିବେ, ବିଜେପି ସରକାର ବି ଏତେ ଭଲ୍ କାମ କରୁଛେ କି ଜାନିଥିବେ, ବୁଢ଼ା ବୁଢ଼ୀ ମାନକେ 3500 ଟଙ୍କା ଦେଇ ବୋଲିକରି ତାର୍ ରୁଲ୍ ଚେଞ୍ଜ କରିଦିଛନ୍, ଇଟା ଗୋଟେ ଠକି ଦିଛନ୍। ତ ଯେନ୍ଟା କି ଅଶ୍ୱତ୍ଥାମା ମରିଗଲା ବୋଲିକରି ମହାଭାରତରେ ଯେନ୍ ନାଇଁ କୁହାଯାଏସି କେଁ, ହାତୀକେ ମାରି ଦେସନ୍ ଆଉ କାମଟା ନିପଟି ଯାଏସି, ସେନ୍ତି ବୁଢ଼ା ବୁଢ଼ୀ ଲୋକକେ 3500 ଟଙ୍କା ମିଲିଯିବା ବୋଲିକରି କଥା କହିଦିଛନ୍, ହେଲେ 80 ବର୍ଷରୁ ଆଉ 80%ରୁ ବିକଲାଙ୍ଗକେ ମିଲବା। ତ ଏନ୍ତି ହିସାବରେ ମାଇଣ୍ଡଟା ଲଗେଇଛନ୍ ଭାଇ। ତ ବିଜେପି ଗୋଟେ ବି କମ୍ ଭକୁଆ ନାଇଁ ବନାବାର। ଦେଖ, ତ ବିଜେପି ବି ଭକୁଆ ବନେଇଛେ। ତ ବିଜେଡି ଯେନ୍ କାମ କଲା ସେଟା ତ ଗଲା, ଛାଡ଼, ଗଲା କଥାକେ ଛାଡ଼, ଇହାଦେ ବର୍ତ୍ତମାନରେ ଦେଖ। ତ ଇ ସମୟରେ ଠକି ଦିଛନ୍। ତାରପରେ କାଣା 300 ୟୁନିଟ୍ ଛାଡ଼ ହୋ, ନବୀନ କଣ ଦେବ 100 ୟୁନିଟ୍, ମୋଦି ଦେବେ 300 ୟୁନିଟ୍, 300 ୟୁନିଟ୍, 300 ୟୁନିଟ୍ରେ ବି ଠକି ଦେଇଛନ୍। କିଏ ଏତେ ଟଙ୍କା ଦେଇକରି ଆଣବା ଭାଇ, ତମେ ନିଜେ ଭାବ। ତ ଇ ପାଖେ ବି ଠକି ଦେଇଛନ୍। ତାରପରେ ଆଉ ବି ଠକି ଦେଇଛନ୍ କେତି, ସୁଭଦ୍ରା ଯୋଜନା ମିଲବା, ସୁଭଦ୍ରା ଯୋଜନା ବି 25-25 ହଜାର ମିଲବା, ସେଥିରେ ବି ଠକି ଦେଇଛନ୍। ତ ଇ ହିସାବରେ ଠକି ଆସିଛନ୍। ତ ଯେନ୍ ହିସାବରେ କରୁଛନ୍, ତ ସେଥିର୍ ଲାଗି ପ୍ରଶ୍ନ ଉଠାବାଟା ନିହାତି ଜରୁରୀ ହେ। ତ ଇହାଦେ ଆସମା ମେନ୍ ମୁଦ୍ଦା ଆଡ଼କେ। ତ ଯେନ୍ ଫଟୋ ମାନେ ଚେଞ୍ଜ କରାଯାଉଛେ, ଇଟା ଗୋଟେ ହେଲା ଗୋଟେ କମନ୍ କଥା ହେ। ପଲ୍ଲବୀ ଦିଦି, ଆପଣ ବି ଜାନିଥିବେ ଯେ ଯେତେବେଲେ ସ୍କୁଲର ହେଡ଼ମାଷ୍ଟର ବା କଲେଜର କିଏ ଜଣେ ଚେଞ୍ଜ ହେସି, ତାର୍ ଫଟୋ ନିହାତି ଭାବରେ ଲାଗ୍ସି। ଇଟା ଫଟୋ ଲାଗୁଛେ। ହେଲେ ଇ ସରକାର କାଣା କରିଛେ କି ବିଜେପି ସରକାର ତରବରିଆ ହେଇକରି ନିଜର ଫଟୋ ମାନେ ସବୁ ଲଗେଇ ବସୁଛେନ୍। ଗୁଟେ ବର୍ଷ ପରେ ଯଦି ଲଗେଇଥିତେ ବେଲେ ତମର ପ୍ରଶ୍ନ ଯେନ୍ ଉଠଉଛ ସେଟା ବି ହେ ଛାଡ଼ ହୋ, ଟିକେ ଟିକେ କାମ ହେଲା ଆଉ ଯାହା ବି ଯେ କହେତେ ଲୋକ୍। ହେଲେ ରଙ୍ଗମରା କାର୍ଯ୍ୟକ୍ରମରେ ଇ ସରକାର ଆଗ ରହିଯାଇଛେ ବିଜେପି। ତାରପରେ ଯେନ୍ ବିଜେଡି ସରକାରର ବି କିଛି ଭୁଲ ଅଛେ ଇନ। କାହାକିର୍ ଦୁନିଆରେ ମାନେ ସବକର୍ ଭୁଲ ହେସି, ମୋର୍ ବି ଭୁଲ, ତମର୍ ବି ଭୁଲ, ସବକର୍ ଭୁଲ। କାଣା ଭୁଲ ବେଲେ ଯେନ୍ ସ୍କୁଲ ମାନେ ଅଛେ, କଲେଜ ମାନେ ଅଛେ, ଛାତ୍ରଛାତ୍ରୀ ଡ୍ରେସ୍ କୋଡ୍ ଅଛେ, ସେଟାକେ ସବୁଜ କଲରର କରବାର୍ କାଣା ଜରୁରୀ ଥିଲା? ବସ୍ ମାନକେ ସବୁଜ କଲର କରବାର୍ କାଣା ଜରୁରୀ ଥିଲା? My branding color is green, Green India, Green Odisha ବନାବାକେ ଚାହୁଁଥିଲେ କେଁ? ତ ତ ଭାଇ ଦେଖ, ଗୁଟେ କଲର୍‌କେ ବ୍ରାଣ୍ଡିଂ କରବ, ଗୁଟେ କାଣା ଭଗବା କଲର୍‌କେ ମାନେ ବ୍ରାଣ୍ଡିଂ କରିଛନ୍, ଭଗବାନର ନାଁରେ ଗୁଟେ ରାଜନୀତି ଚଲେଇଛନ୍। ପହେଲା ରାମ ମନ୍ଦିରକେ ଗୁଟେ ନେଇକରି ରାଜନୀତି ଚଲେଇଛନ୍, ଆଉ ଲୋକମାନେ ବି ସେଥିରେ ଡୁବୁଛନ୍। ତାରପରେ ବିଜେଡି କାଣା କରିଛେ, କାଲିଆକେ ନେଇକରି ଗୁଟେ ରାଜନୀତି ଚାଲିଛେ, କାଲିଆ ଯୋଜନା, ସେଟା ଗୁଟେ ବି। ତାରପରେ କାଣା ଚାଲିଛେ, ସୁଭଦ୍ରାକେ ନେଇକରି ଗୁଟେ ବି। ଭଗବାନର ଆସ୍ଥାରେ ଲୋକମାନେ ଆଜକାଲ ଯେନ୍ ସର୍ଟ ଭିଡିଓ ମାନେ ଦେଖୁଛନ୍, "भगवान की कसम, यदि आप लोग ये वीडियो नहीं लाइक करोगे तो आपका मम्मी का ये हो जाएगा, पापा का ये हो जाएगा", ऐसे ऐसे बोल के जो कि आप लोगों को भटका रहे हैं और वो लोग लाइक छाप रहे हैं। ऐसे ही जो कि राजनेता वो भी आप लोगों के साथ खिलवाड़ कर रहे हैं भगवान के नाम पे और वोट हासिल करने के लिए ये सब चला रहे हैं। ତ ଆପଣମାନେ ବୁଝିପାରୁଥିବେ ଯେ ଇ ସବୁ କାମ କରୁଛନ୍। ତ ଦେଖ, ତ ଫଟୋ ଚେଞ୍ଜ କରବାଟା ସ୍ୱାଭାବିକ ହେ, ହେଲେ କାଣା କି କମନ୍ କଥା ହେ। କାଏଁ ଯେ କି ଯଦି ଆମେ କହେମୁ, କଂଗ୍ରେସ ସରକାର ସମୟରେ ବି ବହୁତ କାମ ହେଇଥିଲା, ଯେନ୍ତା କି ଇହାଦେ ଦେଖ, ମୁଇଁ ଆପଣମାନକେ ଦେଖଉଛେଁ, 1950ରେ ଇଲେକ୍ସନ କମିଶନ ଫର୍ମେସନ କରାଯାଇଥିଲା, ଯାର୍ ଦ୍ୱାରା କି ଆଜ୍ ଭୋଟ ହଉଛେ, ଆଉ ସେଟା କଂଗ୍ରେସ ସମୟରେ କରାଯାଇଥିଲା। ତ ଆପଣମାନେ ଭାବୁନ୍ ଯେ ବହୁତ ଲୋକ କହେସନ୍ ଯେ କଂଗ୍ରେସ କିଛି ନାଇଁ କରବାର୍, କାଏଁ ଯେ କି ସେମାନେ ହ୍ୱାଟ୍ସଆପ୍ ୟୁନିଭର୍ସିଟିରୁ ବହୁତ ସାରା ପାଠ ପଢ଼ିକରି ଆସିଛନ୍। ହ୍ୱାଟ୍ସଆପ୍‌ରେ କୁହାଯାଏ ଯେ ଇଟା ନାଇଁ କରବାର୍, ସେଟା ନାଇଁ କରବାର୍। 60 ବର୍ଷେ, 70 ବର୍ଷେ କଂଗ୍ରେସ କାଣା କଲା, କଂଗ୍ରେସ କାଣା କରିଛେ, କାଣା ନାଇଁ, ସେଟା ଜାନବାକେ ହେଲେ ଆପଣମାନକେ କଂଗ୍ରେସ ବାବଦରେ କିଛି ଟିକେ ଛାନଭିନ କରବାକେ ପଡ଼ବା। କଂଗ୍ରେସର ଏଇ ଭୁଲ ଅଛେ, ଜବାହରଲାଲ ନେହେରୁର ବି ଭୁଲ ଅଛେ, ହେଲେ ସେ ଦୁଇଟା ଭୁଲ ଲାଗି ଆଏଜ୍ ଜବାହରଲାଲ ନେହେରୁକେ ସବୁବେଲେ ଦାୟୀ କରାଯାଏସି। ଆଉ ସେ ଦୁଇଟା ଭୁଲ ହଉଛେ, ପହଲା ହଉଛେ ଯେନ୍ଟା କି ଆମର୍ ଯେନ୍ ସିଆଚିନ୍ ଅଛେ, ଯେତେବେଲେ ଚୀନ୍‌କେ ସେଟା ଭାଇ ଭାଇ, ଯେନ୍ଟା କି ଚିନି ଭାଇ ବୋଲିକରି ଯେନ୍ଟା କି ଦି ଦିଆଯାଇଥିଲା, ସେଟା ଗୁଟେ ହଉଛେ ତାଙ୍କର୍ ଭୁଲ। ତାର୍ ପରେ ଯେତେବେଲେ ହରି ସିଂ ରାଜା ଜାମ୍ମୁ କାଶ୍ମୀର ବାବଦରେ କିଛି କଥା ଉଠେଇଥିଲେ, ଆଉ ଜାମ୍ମୁ କାଶ୍ମୀରର ଯେତେବେଲେ ସେ ଲଢ଼େଇଟା ହେଇଥିଲା, ସେତେବେଲେ ଯୁଦ୍ଧ ରୋକି ଦିଆଗଲା, ଯାର୍ ଦ୍ୱାରା କି ସେତେବେଲେ ସେଟା ସେ ଜାଗାରେ ରହିଗଲା ଆଉ ପାକିସ୍ତାନ ଅଧା ଡରେ ନେଇଯାଇଛେ ପିଓକେ କରି କରି, ସେଟା ହଉଛେ ତାଙ୍କର୍ ଭୁଲ। ଆଉ ସେ ଭୁଲ ଲାଗି ଆଏଜ୍ କଂଗ୍ରେସକେ ବାର ବାର ନିନ୍ଦା କରାଯାଉଛେ। ତ ସବକର୍ ଭୁଲ ଅଛେ, ମୁଇଁ କହୁଛେଁ ଯେ ଇଟା କଂଗ୍ରେସର ବି ଭୁଲ ଅଛେ, ହେଲେ ସେ ନାଇଁ ଭାବ ଯେ କଂଗ୍ରେସ ବି କାମ ନାଇଁ କରବାର୍। 1950ରେ ଇଲେକ୍ସନ କମିଶନ ଫର୍ମେସନ କରିଥିଲା, 1950ରେ ଆଇଆଇଟି ବନେଇଥିଲା, 1960ରେ ଆଇଆଇଏମ୍ ଏନ୍ଆଇଟି ବନେଇଥିଲା, 1956ରେ ଏମ୍ସ ବନେଇଥିଲା, 1954ରେ National Security Force, Army Force, BSF ବନେଇଥିଲା, 1958ରେ ଡିଆରଡିଓ ବନେଇଥିଲା, 1955ରେ ଭିଲାଇ ଷ୍ଟିଲ୍ ପ୍ଲାଣ୍ଟ ବନେଇଥିଲା, ରାଉରକେଲା ଷ୍ଟିଲ୍ ପ୍ଲାଣ୍ଟ ବନେଇଥିଲା। ତାର୍ ପରେ ପରେ ଇଂରେଜ ଶାସନ ସମୟରେ ଯେନ୍ ହୀରାକୁଦ ଡ୍ୟାମଟା ବନେଇଥିଲା, ତାହାକେ ଉଦ୍ଘାଟନ କରିଥିଲେ ଜବାହରଲାଲ ନେହେରୁ। ତାର୍ ପରେ ଭାକ୍ରାନଙ୍ଗଲ ଡ୍ୟାମର ସ୍ଥାପନା କରାଯାଇଥିଲା ବା ଉଦ୍ଘାଟନ କରାଯାଇଥିଲା। ଓଏମଜିସି 1956ରେ କରାଯାଇଥିଲା। ଅସ୍ପରା first atomic reaction in 1956 and the first rocket launch from the Thumba in 1963ରେ ଇ ସବୁ କରାଯାଇଥିଲା। ତ ଇଟା ହଉଛେ କଂଗ୍ରେସ ସମୟାର କାମ। ଆଉ ଆପଣମାନକେ ମୁଇଁ କହିଦେବାକେ ଚାହୁଁଛେଁ, ଇ କଂଗ୍ରେସର ଇ କାମ ଦେଖାବାର ମାନେଟା କାଣା? ତ ଇ ଯେନ୍ ସବୁ କାମ ଦେଖାଲି, ଇ ତାର ପୋଷ୍ଟର ବା ଇ ସବୁ ଯେନ୍ କଂଗ୍ରେସ କରିଥିଲା ବା କଂଗ୍ରେସ ଇ ସବୁ ଯେନ୍ କାମ କରିଛେ, ଆଏଜ୍ ସେ ଜାଗାରେ କଂଗ୍ରେସର ପୋଷ୍ଟର ମାନେ ଲାଗିଛେ କେଁ? ଆପଣମାନେ ଭାବୁନ୍ ଯେ ଇ ସବୁ ଯେନ୍ ବନେଇଛନ୍, ତ ଆପଣଙ୍କର ଯେନ୍ ପୋଲ୍ ମାନେ ଅଛେ, ଯେନ୍ ବ୍ରିଜ୍ ମାନେ ବନାଯାଇଛେ, ସେଟା କଂଗ୍ରେସ ସମୟାରେ ବନିଥିଲା ବୋଲିକରି ଆଏଜ୍ ଆପଣ ଇ ଗାଁନୁ ସେ ଗାଁକେ ସଂଯୋଗ ହେଇକରି ଯାଇପାରୁଛନ୍। ଯେନ୍ ଡ୍ୟାମ୍ ମାନେ ବନିଥିଲା, ସେଥିରେ ପାଏନ୍ ପାଇପାରୁଛନ୍। ଯେନ୍ ରାସ୍ତା ମାନେ ଥିଲା, ଯେନ୍ ଇନ୍ଦିରା ଆବାସ ଘର୍ ମାନେ ଥିଲା, ସେ ସମୟରେ ତାର୍ ଦ୍ୱାରା ଆପଣମାନେ ରହିପାରୁଛନ୍। ଆଉ ସେ ସମୟରେ ଯେନ୍ଟା କି ପହେଲା କରି ଭାରତ ଫ୍ରିଡମ୍ ହାସଲ କରିଥିଲା, ସ୍ୱାଧୀନ ମିଲିଥିଲା, ଆଉ ସେ ସମୟରେ ରେଭିନ୍ୟୁ ବି କମ୍ ଥିଲା, ଆଉ ଡିଜିଟାଲ ଇଣ୍ଡିଆ ନାଇଁ ହୋଇଥିର୍। ଇହାଦେ ମୋଦି ଆସ୍ଲା ପରେ 2014 ପରେ ଯେନ୍ ଡିଜିଟାଲ ଇଣ୍ଡିଆ ଫର୍ମେସନ୍ ହେଇଛେ, ଇଣ୍ଟରନେଟ୍ର ଏତେ ସୁବିଧା ହେଇଛେ ବୋଲିକରି ଆଗ୍‌କେ ଧୀରେ ଧୀରେ ଯାଉଛେ। ହେଲେ ଇ ସମୟରେ ବି ଇ ସବୁ କରି କରି କେତେ ବଡ଼ କାମ କରିଥିଲା କଂଗ୍ରେସ, ଆପଣମାନେ ଭାବୁନ୍ ଯେ କଂଗ୍ରେସ ଏତେ ସବୁ କାମ କଲା ପରେ ବି ତାଙ୍କର୍ ଆଏଜ୍ ନା ପୋଷ୍ଟର ଅଛେ, ନା ତାଙ୍କର୍ ବ୍ୟାନର ଅଛେ, ସବୁ ହଟେଇ ଦିଆଯାଇଛେ। କଂଗ୍ରେସ କହି ପାରବା କେଁ, କେନ୍ ପାଖ୍‌କେ ଯି କରି ଯେ ଇ ଜାଗାରେ ମୁଇଁ କରିଥିଲି ବୋଲିକରି ଦେଖାବା କେଁ? ସେ ସମୟରେ ତ ଭିଡିଓ ବି ନାଇଁ ଥିର୍ ବହୁତ କରି, ସେ ସମୟରେ ତ ଫଟୋ ବି ଏତେ ନାଇଁ ଚାଲୁଥିର୍, ଏତେ ଯେନ୍ଟା କି ଶୋ ଅଫ୍‌ର ଏତେ ଟ୍ରେଣ୍ଡିଂ ନାଇଁ ଚାଲିଥିର୍। ଆପଣମାନେ ଭାବୁନ୍। ତ ଇ ସବୁ କଲା ପରେ ବି ଲୋକମାନେ ଜାନିଛନ୍, ଯେନ୍ମାନେ ପଢ଼ା ଲେଖା ଲୋକମାନେ, ଯେନ୍ମାନେ ହ୍ୱାଟ୍ସଆପ୍ ୟୁନିଭର୍ସିଟିରୁ ନି ଆସବାର୍, ସେମାନେ ଯେନ୍ମାନେ ପଢ଼ିଛନ୍, ଦେଖିଛନ୍, ବୁଝିଛନ୍, ସେଟା କେନ୍ ସରକାର କେନ୍ ସମୟାନେ କେଟା କଲା, ସେଟା ନିହାତି ଭାବରେ ଜାନିଛନ୍। ତ ସେନ୍ତି ଇ ଆମର୍ ନବୀନ ପଟ୍ଟନାୟକ ବି କେନ୍ କେନ୍ କାମ କରିଛନ୍। ନବୀନ ପଟ୍ଟନାୟକ ବି ବହୁତ ସାରା ଭଲ୍ କାମ କରିଛନ୍, ସେଟାକେ ମନେ ପକାବେ ପୂର୍ବ ଓଡ଼ିଶା ବାଲେ। ପୂର୍ବ ଓଡ଼ିଶାରେ ବହୁତ ସାରା କାମ କରିଛନ୍, ତାଙ୍କେ ମିସ୍ କରବେ, ଇ ସବୁ ଥିଲା, ଇଟା କରାଗଲା ବୋଲିକରି ମନେ ପକାବେ, କାଏଁ ଯେ କି ସେ ଭଲ୍ କାମ ବି କରିଛନ୍। ସେନ୍ତି ତ ବିଜେପି ହଉଛେ ଗୋଟେ ଏନ୍ତି ସରକାର ଯେ ରଙ୍ଗ ମରା ଲାଗି ଆଉ ନାଁ ଚେଞ୍ଜ କରବାର୍ ଲାଗି ଆଗ। ରାଜୀବ ଗାନ୍ଧୀ କି ଇନ୍ଦିରା ଗାନ୍ଧୀ ଘର୍ ଥିଲା, ପ୍ରଧାନମନ୍ତ୍ରୀ ଆବାସ ଯୋଜନା କରିଦେଲେ। ଯେନ୍ ପେନସନ୍ ମିଲୁଥିଲା, ପେନସନ୍ର ନାଁ ଚେଞ୍ଜ କରିଦେଲେ। ଯେନ୍ ରୋଡ ରାସ୍ତା ଥିଲା, ସେଟାକେ ପ୍ରଧାନମନ୍ତ୍ରୀ ସଡ଼କ କରିଦେଲେ। ଏତେବେଲେ ତ ନାଇଁ ବନଉଥିର୍ ଆପଣମାନେ ଭିଡିଓ, ଏତେବେଲେ ତ ନାଇଁ କରୁଥିର୍ ଆପଣମାନେ ନ୍ୟୁଜ୍ ଚ୍ୟାନେଲ୍ ମାନଙ୍କରେ ଏତେ ସାରା ପ୍ରଚାର ପ୍ରସାର। ଇହାଦେ ନବୀନ ପଟ୍ଟନାୟକଙ୍କର ବି ଯେନ୍ ସବୁ କାମ କରିଛନ୍, ସେ ଯେନ୍ସି ଜାଗାକେ ଗଲେ ବି ନିହାତି ଭାବରେ ତାଙ୍କର ଯେନ୍ ଭିଡିଓ ଫୁଟେଜ୍ ମାନେ ଅଛେ, ଯେନ୍ତା କି ପ୍ରୋଜେକ୍ଟର ମାନଙ୍କରେ ଚଲେଇ କରି ଦେଖାସନ୍, ଡ୍ରୋନ୍ ସଟ୍ ନି କରି, ସିନେମେଟିକ୍ ନି କରି, ଭଏସ୍ ଓଭର ଦି କରି, VFX ମିଶେଇ କରି, ଯେନ୍ ହିସାବେ ଟିକେ କାମକେ ବି ବଢ଼େଇ କରି କରସନ୍, ସେଟା ତାଙ୍କର ମିଟିଂ ମାନଙ୍କରେ ତାଙ୍କର ଯେନ୍ ଟେଣ୍ଟ ସାମାନ ରଖିଥିଲେ କିଣି କରି ଆମର ନିଜର ପଇସାରେ, ସେଟା ନିହାତି ଭାବରେ ଦେଖେଇ ପାରବେ। ଯେନ୍ତା କି ଯେନ୍ ମା ମାନେ ଅଛନ୍, ଯେନ୍ ମିଶନ ଶକ୍ତିର ମା ମାନେ, SHG ଗ୍ରୁପର ମା ମାନକେ, ସେମାନକେ ମିଟିଂ କରି କରି ଯେନ୍ ହିସାବରେ ଗୋଟେ ମାହୋଲ ତିଆରି କରି କରି ତାଙ୍କର ମାଇଣ୍ଡରେ ପକା ଯାଉଥିଲା, ସେଟା ଦେଖୁଥିଲେ ଆଉ ନବୀନ ପଟ୍ଟନାୟକ ଏଟା କରିଛନ୍ ବୋଲି କରି କରୁଥିଲେ, ସେଟା ହଉଥିଲା। ତ ଲାଷ୍ଟରେ ଗୁଟେ କଥା କହେବି ଯେ ନବୀନ ପଟ୍ଟନାୟକ ନିହାତି ଭାବରେ କହିପାରବେ ଯେ ମୁଇଁ ଇ କାମ କରିଛେଁ ବୋଲି କରି ଭିଡିଓ ମାଧ୍ୟମରେ ପ୍ରୋଜେକ୍ଟରରେ ଶୋ କରି କରି ନିହାତି ଭାବରେ ଜଣେଇ ପାରବେ। ତ ପଲ୍ଲବୀ ଦିଦି, ଏଇଟା ହଉଛେ ମେନ୍ କଥା। ଆଉ ଆପଣ ବି ତାଙ୍କର କିଛିଟା ଭିଡିଓ, ଆପଣଙ୍କର ଚ୍ୟାନେଲର ଭିଡିଓ ସେମାନେ ନି କରି ଚଲାସନ୍ ତାଙ୍କର ମିଟିଂରେ। ଯେନ୍ତା କି ଆମର୍ ନୂଆପଡ଼ାର ଖଡ଼ିଆଲରେ ହେଲା ମିଟିଂ, ଆପଣ ଯେନ୍ ଦେଖେଇଥିଲେ, ତିଖାଲି ଡ୍ୟାମ୍ ଦେଖେଇଥିଲେ, ଯେନ୍ ଆମର୍ ବିଜୁ ରାସ୍ତା ଦେଖେଇଥିଲେ, ହାଇୱେ ଫୋର୍ ୱେ, ତାର୍ ଭିଡିଓ ଦେଖେଇଥିଲେ। ତ ସେଟା ମାନକେ ସେମାନେ ଚଲାସନ୍, ନିହାତି ଭାବରେ ଦେଖାବେ। ଡ୍ରୋନ୍ ସଟ୍, VFX, ଇଟା ଗୋଟେ ସୁନ୍ଦର ଭଏସ୍, ଗୋଟେ ସୁନ୍ଦର ପ୍ରୋଜେକ୍ଟର ଯେନ୍ ଆପଣ କରସନ୍, ସେଟାକେ ନିହାତି ଭାବରେ ଦେଖାସନ୍, ସେନ୍ତି ଦେଖେଇ କରି କହିପାରବେ। ତ ଏଥିରେ ଫରକ କାଣା ପଡୁଛେ? ତ ହେନ୍ତି ତ ଜାଣିଥିବେ, ବିଜେପି ସବୁଥିରେ କଂଗ୍ରେସର ବି ପୋଷ୍ଟର ମାରି ନିଭେଇ ଦିଛେ, ଇହାଦେ ବିଜେଡିର ବି ମାରଲା, ଆର୍ 2 ଦିନ ଗଲେ ଯଦି ଝାଡୁବାଲା ବା ଆପ୍‌ର ତି ଆସିଯାଏ ବିଜେପି, ସେ ଆଡ଼େ ବି ଚେଞ୍ଜ କରିଦେବେ। ଇଟା ହଉଛେ ସ୍ୱାଭାବିକ। ଆଉ ଆପଣ ବି ଆର୍ ଥରକେ ଯଦି ଜିତଲେ ବା ଆପଣ ଯେନ୍ କହୁଛନ୍ ବିଜେଡି ନବୀନ ପଟ୍ଟନାୟକ, ଆପଣ ବି ନିହାତି ଭାବରେ ସେ ପୋଷ୍ଟରକେ ହଟେଇ କରି ଫେର୍ ଥରେ ଆପଣଙ୍କର ପୋଷ୍ଟର ଲଗାବାକେ ଯେ ବାଧ୍ୟ ହେବେ, କାଏଁ ଯେ କି ସେ କାମଟା ଆପଣ କରିଛନ୍। ତ ଲାଷ୍ଟରେ କହେବି ଗୁଟେ କଥା ଯେ ବିଜେଡି ହଉ କି ବିଜେପି ହଉ କି କଂଗ୍ରେସ ହଉ, ଆପଣଙ୍କର ସମିଆରେ ଯେନ୍ ଯେନ୍ ମଦ ଦୁକାନ ମାନେ, ମଦ ଭାଟି ମାନେ ବନିଛେ, ସେ ପାଖେ ଆପଣଙ୍କର କଲରଟା କାଏଁ ଯେ ନାଇଁ ମାରବାର୍? ସେଥିରେ ବି ତ ଆପଣଙ୍କର ଅବଦାନ ଅଛେ। ଆପଣଙ୍କର ବିନା ଅବଦାନରେ ନାଇଁ ହେଇପାରେ। ଅବକାରୀ ବିଭାଗ ଦେଖୁଛେ, ପୋଲିସ ଦେଖୁଛେ, ସିସିଟିଭି ଲାଗୁଛେ, କାହାକେ କେତେ ମଦ ଦିଆଯାଉଛେ, କେନ୍ କଷ୍ଟମରକେ କେତେ ଦିଆଯାଉଛେ, କେନ୍ ଖୁଚୁରା ବେପାରୀକେ କେତେ ଟଙ୍କା ଦିଆଯାଉଛେ, ଛୋଟ ଛୋଟ ଭାଟିଏ କେତେ କେତେ ମଦ ଦିଆଯାଉଛେ, ସେଟା ନିହାତି ଭାବରେ ଅବକାରୀ ବିଭାଗ ଚେକ୍ କରି କରି ନାଇଁ ଦିଅ, ଯଦି ଦଉଛ ବେଲେ ତମର ମଦ ଦୋକାନ ବନ୍ଦ କରାଯିବା, ଆଉ ଗାଁରେ ନାଇଁ ଖୋଲ ବୋଲି କରି କହିପାରିଥିତେ ବିଜେଡି ସରକାର ସମିଆରେ, ହେଲେ ନାଇଁ କଲେ। ଏଟା ହଉଛେ ମେନ୍ କଥା। ତ ତମେ ଯଦି କରୁଛ ବେଲେ ମଦ ଦୁକାନକେ ନିଜର କଲର ଦିଅ, ଆର୍ ମଦ ଦୁକାନ ସାମନାରେ ତମର ଫଟୋ ବଡ଼ ବଡ଼ ପୋଷ୍ଟର ଲଗାହ, ନବୀନ ପଟ୍ଟନାୟକଙ୍କର ପୋଷ୍ଟର ଲଗାହ, ନରେନ୍ଦ୍ର ମୋଦିଙ୍କର ପୋଷ୍ଟର ଲଗାହ, ମୋହନ ମାଝୀଙ୍କର ପୋଷ୍ଟର ଲଗାହ। ଆର୍ ଯଦି ରାହୁଲ ଗାନ୍ଧୀ, ଇନ୍ଦିରା ଗାନ୍ଧୀ ଇମାନଙ୍କର ଯଦି ସମିଆରେ ଯେନ୍ ମଦ ଭାଟି ମାନେ ବନିଛେ, ସେ ସମିଆରେ ତାଙ୍କର ବଡ଼ ବଡ଼ ପୋଷ୍ଟର ଦିଅ। ଆଉ ଯେନ୍ଟା ଇଂରେଜ ସମିଆରେ ଯଦି ଥିଲା ଇଷ୍ଟ ଇଣ୍ଡିଆ କମ୍ପାନୀ, ସେନ୍ତିଟା ଜାଗାରେ ତାଙ୍କର ଫଟୋ ଦିଅ। ଏତ୍କି ହିଁ କହେବାର୍ ଥିଲା। ଆଉ ଇ ଭିଡିଓ ବନାବାର ମୁଖ୍ୟ କାରଣଟା ହଉଛେ ଯେ ସରକାର ମାନେ ନିହାତି ଭାବରେ ଧ୍ୟାନ ଦେବାର କଥା। କଲର ମରା କାମ ପରେ କର, ବା ଯେନ୍ ଭଲ୍ କାମ ଅଛେ ସେଟାକେ ପହେଲା ଦେଖ। ତ ତମେ ଯଦି ଭଲ୍ କାମ କରବ ବେଲେ ତମର ଭଲ୍ କାମକେ ଦେଖିକରି ଲୋକ୍ ଅଟୋମେଟିକାଲି କରବେ। ଆପଣକେ ସବସ୍କ୍ରାଇବ୍ ଯେନ୍ତା ଆମକେ ସବସ୍କ୍ରାଇବ୍ ନାଇଁ କରସନ୍ କେ, ଆପଣକେ ଭୋଟ ଦେବେ ସେନ୍ତି, ଫଲୋ ଯେନ୍ତା ନାଇଁ କରସନ୍ କେ, ଫଲୋ କରବେ ସେନ୍ତା। ତ ଇଟା ହଉଛେ ମେନ୍ କଥା। ବିଜେପି ହଉ, ବିଜେଡି ହଉ, କଂଗ୍ରେସ ହଉ, କାମ ତ ନାଇଁ କରବ, ଆଉ କାମ ନାଇଁ କଲେ ତାର ଫଲାଫଲ କେନ୍ତା ମିଲବା? ଭଗବାନ ଶ୍ରୀକୃଷ୍ଣ କହିଛନ୍, କାମ କରି ଚାଲ, ଫଲର ଆଶା ନାଇଁ ରଖ। ତାର ମାନେ ନାଇଁ ସେ ଯେ ଖାଲି କାମ କରି ଚାଲ ଆରୁ ଫଲ ମିଲିଯିବା। ମାନେ ତମେ ଯଦି ଭଲ୍ କାମ କରବ, ମାନେ ତମକେ ଭଲ୍ ମିଲବା। ତମେ ଯଦି ଖରାପ କାମ କରବ, ତମକେ ତାର ରିଟର୍ନ ଖରାପ ମିଲବା। ତ ଯୁଗ ଆଉ କିଛିଟା ନାଇଁ ସେ, ଯୁଗ ଇଟା ହେ। ଆଜ୍ ମୁଇଁ ଯଦି ଖରାପ କାମ କଲି, ବେଲ ବସାପତେ ମୋର୍ ଖରାପ ହାଲତ ହେଇଯିବା। ଆଜ୍ ମୁଇଁ ଯଦି ଭଲ୍ କାମ କଲି, ବେଲ ବସାକେ ମୋର୍ ଫ୍ରେଶ୍ ଥିବି। ଇଟା ମୋର୍ ଯୁଗ ହେ। ଆଜ୍ ଖରାପ କାମ କଲି, ଆସବା ଦିନେ ମୋର୍ ଭବିଷ୍ୟତ, ଯେନ୍ଟା କି ଆସବା କାଏଲ୍, ସେଟା ଗୁଟେ ଯୁଗ। ସେ ସମୟରେ ମୋର୍ ବିନାଶ ହେବା ବା ଯାହା ହେବା, ଯଦି ଠିକ୍ କରିଥିବି, ଲୋକ୍ ସୋର୍ ପକାବେ। ଇଟା ହଉଛେ ମେନ୍ କଥା। ତ ଭାଇ, ବିଜେଡି ହଉ କି ବିଜେପି ହଉ କି କଂଗ୍ରେସ ହଉ, ଫେର୍ ଥରେ କହିଦେବାକେ ଚାହୁଁଛେ ଯେ ଠିକ୍ କାମ କରି ଚାଲ, ଆଉ ମିଡିଆ ଚତୁର୍ଥ ସ୍ତମ୍ଭକେ ନାଇଁ ଧରି କରି ନିଜର୍ କାମ ନିଜେ କର। ଆଉ ମିଡିଆ ବାଲେକେ କହିଦେବି ଯେ ମିଡିଆ ବାଲେ ନିଜର୍ କାମ ନିଜେ ଠିକ୍ ହିସାବେ କର, ନା କାହାର ପ୍ରଶଂସା କର, ନା କାହାର ଯେନ୍ଟା କି ଖରାପ ଚିନ୍ତା କର, ନା କାହାକେ ଖରାପ କହ। ପୁରାପୁରି ରିଏଲ୍ ଖବର, ପରଫେକ୍ଟ ଖବର ଦେଖାଅ, ଯାର୍ ଦ୍ୱାରା କି ଜନତାକେ ଲାଭ ହେବା, ଆଉ ଜନତା ମାନେ ଯେନ୍ଟା କି ଲୋକର୍ ଲାଭ ହେଲେ ଲୋକମାନେ ଭଲ୍ ରହିପାରବେ। ତ ଇଟା ହିଁ କହେବାକେ ଚାହୁଁଛେଁ। ଆଉ ଆପଣଙ୍କର ମତାମତ କାଣା ନିହାତି ଭାବରେ ଦେବେ। ତ ଯେନ୍ ଫଟୋ ରଙ୍ଗମରା କାମ କରାଯାଉଛେ, ସ୍କୁଲର ପ୍ୟାଣ୍ଟ ସାର୍ଟର କଲର୍ ଚେଞ୍ଜ ହେବା ଦରକାର କେଁ, ୟୁନିଫର୍ମର ଚେଞ୍ଜ ହେବା ଦରକାର କେଁ? କାଏଁ ଯେ କି ଗ୍ରୀନ୍ ଗ୍ରୀନ୍ ଅଛେ, ସେଟା ବି ଟିକେ ଭଲ୍ ନାଇଁ ଦିଶବାର୍। ତ ସେଟା ଚେଞ୍ଜ ହେବାର ନିହାତି ଦରକାର କେଁ? ଆଉ ଯେନ୍ ଭଗବାନର ନାଁରେ ରାଜନୀତି ଯେନ୍ କରାଯାଉଛେ, ଯେନ୍ତା କି ଭଗବାନ ରାମକେ ନେଇକରି ରାଜନୀତି କରାଯାଉଛେ, ଆଉ ଆପଣମାନେ ଜୟ ଶ୍ରୀ ରାମ କରି କରି ବୁଲୁଛନ୍। ତାରପରେ କାଲିଆକେ ନେଇକରି କାଲିଆ ଯୋଜନା କରାଗଲା, ବଳଭଦ୍ର ଯୋଜନା କରାଯାଇଥିଲା, ସୁଭଦ୍ରା ଯୋଜନା କରାଯାଉଛେ। ତ ଇ ସବୁ ଯେନ୍ କରାଯାଉଛେ, ଇଟା ସବୁ କରବାର କଥା କେଁ? ମା ସମଲେଶ୍ୱରୀ ଟେମ୍ପଲକେ ଚକଚକେଇ ଦେଇକରି କ୍ରେଡିଟ୍ ନେବାକେ ଚାହୁଁଛନ୍, ସେ କ୍ରେଡିଟ୍କେ ଆର୍ ଗୁଟେ ଲୋକ୍ ନେବାକେ ଚାହୁଁଛନ୍, ଇଟା କରବାର କଥା କେଁ? ନରସିଂହନାଥକେ ଚକଚକେଇ ଦେଇକରି ସେ କ୍ରେଡିଟ୍ ନେବାକେ ଚାହୁଁଛନ୍। ଆଉ ଯେନ୍ଟା କି ଯିଏ ଯଦି ସଚ୍ଚା ଯାହାକେ କାମ କରବାକେ ଚାହୁଁଥିସି ବା ଭଲ୍ ପାଉଥିସି, ସେ କାହାକେ ନେଇ କହେ, ସେ ଠିକ୍ ଠାକ୍ କହେସି ବା ଦେଖାସି, ଆଉ ସେ ଚୁପଚାପ କରସି ଯେ ମୁଇଁ ଇଟା କରିଛେଁ ବୋଲିକରି ନେଇ କହେ। ହେଲେ ସେ ଉଦ୍ଘାଟନ କରିଦେବା, ସେତେବେଲର ଭିଡିଓ ଅପଲୋଡ କରିଦେବା, ଯାର୍ ଦ୍ୱାରା କି ତାର୍ ଗୋଟେ ମେମୋରି ହେଇକରି ରହେବା। ତାର୍ ମାନେ ନାଇଁ ଯେ ଡିମ୍ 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 ପିଟି ବୁଲୁଥିବା ଯେ ମୁଇଁ ଇଟା କଲି, ସେଟା କଲି ବୋଲିକରି। ଲୋକ୍ ଅଟୋମେଟିକାଲି ଜାନବେ କିଏ କାଣା କରିଛେ ଆଉ କାଣା ନାଇଁ କରବାର୍। ତ ଇଟା ହେଇଥିଲା ଇ ଆମର୍ କାମ ନବୀନଙ୍କର ଆରୁ ଫଟୁ ମୋହନଙ୍କର ବାବଦରେ କିଛିଟା ଆମର୍ ଓପିନିଅନ୍ ବା ଆମର୍ ମତାମତ। ଆଗାମୀ ଦିନରେ ଆଉ ଗୋଟେ ଭିଡିଓ ଉପରେ ଚର୍ଚ୍ଚା କର୍ମା ଯେ ନବୀନ ପଟ୍ଟନାୟକ ଆଉ ପାଣ୍ଡିଆନ କେନ୍ ହିସାବରେ କାମ ଆଗକେ ନେବାକେ ଚାହୁଁଥିଲେ, ତାଙ୍କର ପ୍ଲାନ୍ଟା କାଣା ଥିଲା, ଆଉ ନବୀନ କେନ୍ କାମ କରିଛନ୍ ଆଉ ପାଣ୍ଡିଆନ କେନ୍ କାମ କରିଛନ୍। ଆଜ୍ ତ ମୁଇଁ ଅଧା କହିଦେଇଛେଁ, ଆଉ ସେଥିରେ ବହୁତ ଭଲ୍ ଭାବରେ ଡେସ୍କ୍ରାଇବ୍ କରବି ବା କେନ୍ ହିସାବରେ ମା ମାନକେ ନେଇ କରି, ଯେନ୍ତା କି ମା ମାନକେ ଆଜକାଲ ଯେନ୍ ବୁଢ଼ା ବୁଢ଼ୀ ମା ମାନେ ଅଛନ୍, ତ ତାଙ୍କର୍ ମାଇଣ୍ଡ ସାଙ୍ଗେ କେନ୍ତା ତାଙ୍କର୍ କାମ ଚାଲିଥିଲା, ଆଉ ଆଗକେ ତାଙ୍କର୍ ବିଜନେସଟା କାଣା ହେବାର୍ ଥିଲା, ସେ ସବକେ ନେଇ କରି ଗୋଟେ ଖୁଲାସା କର୍ମୁ ବା ଆମର୍ ଓପିନିଅନ୍ ରଖମୁ, ଯାର୍ ଦ୍ୱାରା କି ଆପଣମାନେ ଜାନିପାରବେ। ତାର୍ ସାଙ୍ଗେ ସାଙ୍ଗେ ରାଜନୀତିକ ଖବର, ମୋହନ ମାଝୀ ଯଦି ଖରାପ କାମ କଲେ, ଖରାପ, ଠିକ୍ ଖରାପ ତ କିଛି ନାଇଁ, ଯେନ୍ କାମ କଲେ ଯଦି ଲୋକର ଅସୁବିଧା ହଉଛେ, ତାର୍ ଉପରେ ଆବାଜ ଉଠାମା। ଯଦି କଂଗ୍ରେସର କିଏ ଯଦି ଖରାପ କହୁଛେ, ତାର୍ ଉପରେ ଆବାଜ ଉଠାମା। ଯଦି ବିଜେଡିର ଯଦି କିଏ କାଣା କହୁଛେ, ତାର୍ ଉପରେ ବି କହେମା। ତ ଏଟା ହଉଛେ ଆମର ଓପିନିଅନ୍। ଆପଣଙ୍କର ମତାମତ କାଣା ନିହାତି ଭାବରେ କମେଣ୍ଟ କରି କରି ଜଣାବେ। ତ ରହୁଛେଁ, ଜୁହାର।